ହେବା ସେ? ଦେଖୁଛୁ ତ, ତୋର ବହୁକେ କେତନି କେତେ ଅସୁବିଧା ହଉଛେ। ଶୁଖା ପତର ସବୁ ପଡ଼ିଛେ, ଶୁଖା ପତର ସବୁ ପଡ଼ିଥିଲେ ମୁଇଁ କେନ୍ତା ଉଡ଼ାମା ସେ? କାଁ କର୍ମା? ଶୁନ୍, ଇ ଶୁଖା ପତର ସବୁକେ ଜଲେଇ ଦେମା। ଶୁଖା ପତର ସବୁ ଜଲିଗଲେ ମହୁଲ ଉଡ଼ାବାର ଲାଗି ସହଜିଆ ହେବା। ଠିକ୍ କହିଛୁ। ଚାଲ୍, ଚାଲ୍, ଜଲେଇ ଦେମା, ଚାଲ୍। ମୋର୍ ପାଖେ ମାଚିସ୍ ବି ଅଛେ, ଚାଲ୍ ଜଲେଇ ଦେମା ଆମେ। ହଁ, ହଁ, ଚାଲ୍, ଚାଲ୍। ଇ ମହୁଲ ଗଛକେ ଦେଖିକରି ମତେ ଗୁଟେ ଗୀତଟେ ସୁରାଉଛେ। ମହୁଲ ଗଛ ବି ଗୀତ ଅଛେ କେଁ? ଗାଇଲୁ ତ। ତତେ ନୁରି ନୁରି ମୁଇଁ, ତତେ ନୁରି ନୁରି ମୁଇଁ କେତେ ଦୂରୁ ଆସୁଥିଲି। ମହୁଲ ଝାଡ଼େ ବରସିଲା ପାନି, ମହୁଲ ଝାଡ଼େ ବରସିଲା ପାନି, ମହୁଲ ଝାଡ଼େ ବରସିଲା ପାନି ରେ, ପାନି ରେ, ପାନି ରେ। ଧର୍, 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 ପାନି ଧର୍, ଧର୍। ଆଗୋ, ମୁଇଁ ତତେ ପାନି ଟେ କହିଲି? କେନ୍ ତ କହୁଥିଲୁ ଗୋ, ପାନି ରେ, ପାନି ରେ, ପାନି। ଆଗୋ, ଏ, ମୁଇଁ ଗୀତଟେ ଗାଉଥିଲି ଗୋ। ହେ, ହଗରି ଗୋଡ଼ ପାଇପ୍ ପିଲେଇ ଦେଲେ। ଧର୍, ଧର୍, ହଗରି ଗୋଡ଼, ଧର୍। ଛାଡ଼, ସେଇଟା ଛାଡ଼, କାଏଁ କାମ ଲାଗି ଆଇଥିଲୁ, ହେ କାଁ କର୍ମା, ଛାଡ଼। ହଁ, ଚାଲ୍, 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 ଚାଲ୍। କେନ୍ତା କର୍ମା ବୋ? ନିଆଁ ଜଲାମା ବୋ, କେନ୍ତା କର୍ମା? ଡାକ୍, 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 ସବକେ ଡାକ୍ ବୋ। ଆସ, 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 ଆସ। କିଏ ଆସ ବୋ? ଏ ବବୁଆ ଦା, ଏ ବୁଝ, ତମେ ମାନେ ଇଟା କାଣା କରୁଛ? ଆରେ, ଆରେ, ଇଟା କାଣା କର? ନିଆଁ ଲାଗିଗଲା? ହଁ, କୁଆ, କୁଆ, ନିଆଁ ଲାଗିଗଲା। ମାରି ଦେଲା ରେ। ବାବୁ, କାଣା ଦେଖୁଛୁ କାଣା? ଯା ଡାକି ଆନବୁ ଯା ଲୋକମାନକେ। ହଁ, ହଁ, ନିଆଁ ଲିଭାବା। ହଁ, ଦେଖିଥ, ମୁଁ ଆସୁଛି, ଦେଖିଥ। ହଁ, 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 ଠିକ ଅଛି। ଆରେ ବୁଝ, ଏ ସବୁ କେନ୍ତା ହେଲା? ଯାଅ, ଯାଅ, ଚାଲ। ନିଆଁକେ ଯେନ୍ତା ହେଲେ ଲିଭାବାର୍ ଲାଗି ପଡ଼ବା, ନହେଲେ ଆମର ସବୁ ଜଙ୍ଗଲ ଜଲି ଯିବା। ହଁ ରେ ବୁଆ, ଦେଖ ତ, କେନ୍ତା ଜଙ୍ଗଲ ସାରା ହୁ ହୁ ହେଇକରି ଜଲଲାନ। ବାବୁ, କାଣା ଦେଖୁଛୁ କାଣା? ପାଏନ୍ ପୁନି ଯା, ଯା, ଚାଲ୍, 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 ଜଲଦି ଲିଭାବାର୍ ଲାଗି ପଡ଼ବା ବୋ। ଯା ହୋ, ନିଆଁଟା ଲିଭି ଗଲା। ଆରୁ ଗୁଟେ ବଡ଼ ବିପଦ ନୁ ବି ବଚିଗଲା। ହଁ ରେ ବୁଆ, କେତେ ବଡ଼ ଘଟଣ ହେବାନୁ ବଚିଗଲେ। ତ କାଣା ହେତା ଯେ, କାଣା ହେଇଯାଇତା? ଆଚ୍ଛା ବାବୁ, ଇ ଆଜ୍ଞା ମାନେ କିଏ ହୋ? ଆରେ କକା। ଗାଁର ତ ନାଇଁ ଲାଗବାର୍। ଆରେ କକା, ଆଜ୍ଞା ମାନେ ସରପଞ୍ଚ ମାତୁ। ଆମର୍ ଗାଁ ଥି ଆସିକରି ଦେଖଲେ ବେଲେ ତ ଇନେ ନିଆଁ ଲାଗି। ଆର୍ ହେଥିର୍ ଲାଗି ଆଜ୍ଞା ମାନେ ଆମକୁ କିଛି କହେବାର୍ ଲାଗି ଚାହୁଁଛନ୍। ଆଚ୍ଛା ବାବୁ, ଇ ଆଜ୍ଞା ମାନେ ଆମକେ କାଣା କହେବାର୍ ଲାଗି ଆଇଛନ୍? ଆରେ କାକା, ଇ ଆଜ୍ଞା ମାନେ ଆମର୍ MPF group ନୁ ଆଇଛନ୍। MPF? ଇଟା କାଣା? ହଉ, ହଉ, ହଉ। ମୁଇଁ ସମସ୍ତଙ୍କୁ କହେବି କାଣା ହେଇଛେ। ପହେଲେ ଆପଣ ସମସ୍ତଙ୍କୁ ଜୁହାର। ଆମେ ବେଲପାହାଡ଼ର MPF, ମାନେ ମିଶନ ପ୍ଲାଣ୍ଟେସନ ଫିଟନେସ୍ ଗ୍ରୁପରୁ ଆସିଛୁ। ଆଚ୍ଛା, ଆପଣମାନେ କହୁନ୍, ଇ ଯେନ୍ ନିଆଁ ଲାଗିଥିଲା, ଇଟା କେନ୍ତା ଲାଗଲା ଆଉ କାଁ କରି କେନ୍ତା ଲାଗିଛେ? ଆଜ୍ଞା, ଇ ସବୁ ମୋର୍ ଭୁଲ୍ ଆଏ। ମହୁଲ ଉଡ଼ାବାର୍ ଲାଗି ଶୁଖା ପତର୍ ମାନକେ ନିଆଁ ଲଗେଇଦେଲି। ହେଲେ ଜାନି ନାଇଁ ଥାଇ, ଏତେ ଜୋର୍ ନିଆଁ ଲାଗବା ବୋଲି। ତୁମେ ମାନେ ସାମାନ୍ୟ ମହୁଲ ଉଡ଼ାବାର୍ ଲାଗି କି ନିଆଁ ଲଗେଇଦେଲ? ଜାନିଛ, ଏଥିର୍ ଲାଗି କେତେ ଅସୁବିଧା ହଉଛେ, କେତେ କ୍ଷତି ହଉଛେ? କାଣା କର୍ମା ଆଜ୍ଞା, ପେଟର୍ କଥା ଏ। ମହୁଲ ନି ଉଡ଼ାଲେ କେନ୍ତା ଦୁଇ ପଇସା କମାମୁ? ଆରେ ଭାଇମାନେ, ମହୁଲ ଉଡ଼ାବାକେ ତମକେ କିଏ ମନା କରୁଛେ? ହେଲେ ଇ ମହୁଲ ଉଡ଼ାବା ଲାଗି ପୁରା ଜଙ୍ଗଲ ଥି ତମେ ନିଆଁ ଲଗେଇ ଦଉଛ? ଟିକେ ଭାବିକି ଦେଖ ତ ଭାଇମାନେ, ଇଟା କାଣା ତମେ ଠିକ୍ କାମ କରୁଛ? ନାଇଁ, ଟିକେ ଭାବିକି ଦେଖ, ଇଟା ସବୁ ଠିକ୍ କାମ ହଉଛେ? ଆରେ, ଜଙ୍ଗଲ ଥି ନିଆଁ ଲାଗିଗଲେ କେତେ ଅସୁବିଧା ହେସି ତୁମେ ମାନେ ଜାନିଛ? ଯେତ୍କି ଗଛ୍ ଥିସି, ଛୋଟ୍ ଛୋଟ୍ ଗଛ୍ ସବୁ ଜଲିକରି ମରି ଯାଇସି। ଆଉ ଛୋଟ୍ ଗଛ୍ ଯଦି ଜଲିଯିବା, ବେଲେ ଆମେ ଭବିଷ୍ୟତରେ ବଡ଼୍ ଗଛ୍ ଦେଖି ପାରମା କେଁ? ହେ ବଡ଼୍ ଗଛ୍ ଯେନ୍ଟା କି ଆମକୁ ଅମ୍ଳଜାନ ଦେସି, ଆମେ ବଞ୍ଚି ପାରୁଛୁଁ, କିଛି ଦିନ ପରେ ଆମର୍ ନିଶ୍ୱାସ ବି ବନ୍ଦ ହେଇଯିବା, ଆମେ ମାନେ ଭଲସେ ଚାଲି ବି ନାଇଁ ପାରୁ। ତାର ସାଙ୍ଗେ ସାଙ୍ଗେ ଜଙ୍ଗଲରେ ଯେତେ ଜୀବଜନ୍ତୁ, କୀଟ ପତଙ୍ଗ ଅଛନ୍, ସେମାନଙ୍କର ଅସ୍ତିତ୍ୱ ବି ନଷ୍ଟ ହେଇଯିବା। ଆଉ ଭବିଷ୍ୟତରେ ଏତ୍କି ତାପମାତ୍ରା ବଢ଼ିଯିବା ଯେ ଆମେ ମାନେ ଆଉ ବାହାରକେ ବାହାରି ନାଇଁ ପାରୁ। ଆଜିର ରେକର୍ଡ ଦେଖ ନ୍ୟୁଜରେ, ଆମର ଝାରସୁଗୁଡ଼ା ଜିଲ୍ଲା 43 ଡିଗ୍ରୀ, ସବକନୁ ବେଶୀ ଓଡ଼ିଶାରେ। ନିଆଁ ଲାଗିଗଲେ ବହୁତ ଅସୁବିଧା। ଆଜ୍ଞା, ଠିକ୍ କହୁଛନ୍। ଏନ୍ତା ଥରେ ମୁଜବାଲ ଥି ନିଆଁ ଲାଗିଥିଲା ଯେ ଗୋଟେ ଛେଲ୍ଟେ ବନା ହେଇଥିଲା, ଜଲିଗଲା ପୁରା। ଦେଖୁନ୍, ମହୁଲ ଉଣାବାର ବହୁତ ଗୁଡ଼େ ଉପାୟ ଅଛେ। ଖାଲି ନିଆଁ ଲଗେଇକିରି ଆମେ ମହୁଲ ଉଣାମା ସେଟା ନୁହେଁ, ଆହୁରି ବହୁତ ଉପାୟ ଅଛେ। ଯେନ୍ତା କି ଝାଡୁ ମାରିକରି ଆମେ ସେ ପତର ଯାକେ ସବୁ ସାଇଡ୍ କରିଦେମା, ଆଉ ସେନୁ ମହୁଲ ଉଣାମା। ଆରେ, ଘରେ ଖାଲି ସିରମିଟ ବସ୍ତା ଥିବା, ଆରୁ ତ ଆରୁ ପୁରୁଣା କପଡ଼ା ବି ଥିବା, ହେଟା ସବୁ ଆନି ଆମେ ସିଲେଇ କରି ବଡ଼େ ଚାନ୍ଦୁଆ ବନେଇ କରି ଗୋଟେ ମହୁଲ ଗଛ ତଲେ ତସେଇ ପାରମା। ଆଉ ଯେତେବେଳେ ମହୁଲ ପଡ଼ବା, ସବୁ ଗୋଟେ ଜାଗାରେ ଠୁଲେ କରି ଘରେ ଉଡ଼େଇ ବି ପାରମା। ଇଥି ସମିଆ ବି ବଚବା, ଆଉ ସହଜେ ମହୁଲ ଉଡ଼େଇ ବି ପାରମା, ଆଉ ଦୁଇ ପଇସା କମେଇକରି ନିଜର ପେଟ ବି ପୁଷି ପାରମା, ଆଉ ନିଆଁ ବି ଜଙ୍ଗଲ ଥି ଆଉ ନାଇଁ ଲାଗେ। ତ ଆସୁନ୍, ସମସ୍ତଙ୍କୁ ଅନୁରୋଧ, ଆଜ୍ ଆମେ ସମସ୍ତେ ଶପଥ ନେମା କି ଆମେ ଜଙ୍ଗଲରେ ନିଆଁ ନି ଲଗାଉଁ, ଯେନେ ନିଆଁ ଲାଗିଛେ ସେ ନିଆଁ ଆମେ ଲିଭାମା। ଜଙ୍ଗଲ ବଞ୍ଚାବାର ସାଙ୍ଗେ ସାଙ୍ଗେ ଆମେ ଆମର ପରିବେଶକେ ବଞ୍ଚେଇକରି ରଖମା। ତ ଆମେ ସମସ୍ତେ ଶପଥ ନେମା, ଇ ନିଆଁ, ଇ ଜୁଏ ନି ଲଗାଉଁ।